Hello friend, welcome back to my channel. I hope ତମମାନେ ସବୁ ବଢ଼ିଆ ଥିବ, ହେଲେ ମୁଇଁ ଟିକେ ଭଲ୍ ନାଇନା। ମକେ ଦେଖି କରି ତ ତମମାନେ ଜାନି ପାରୁଛ କି ନାଇଁ, ମୁଇଁ ତ ସେଟା କହି ନାଇଁ ପାରେ। ଆକ୍ଚୁଆଲି ନା, ମୋର୍ ଦେହ ଟିକେ ଖରାପ ଅଛି। ସବୁ ଲୋକର୍ ତ ହେନ୍ତା ମଝି ମଝି ଖରାପ କରି ହେସି ବୋଲେ ତ କମନ୍ କଥା, କହି ନାଇଁ ହୁଏ କେତେବେଲେ କେନ୍ତା। ତ ଇଟା ଆମେ ବାହାରିଛୁଁ ଶାଗ୍ ତୁଲି। ସେ ଶାଗ୍‌ର ନାଁ କାଣା? ସୁନସୁନିଆ, ସୁନସୁନିଆ ଶାଗ୍ ତୁଲି ଯାଉଛୁଁ। ଇଟା ଆମେ ବାହାରିଛୁଁ ଡୁଲି ଆଡ଼ି, ମାନେ ଯାହାକେ କହେସନ୍ କାଣା, ଖେତ୍। ତମେ ଜାଣି ବି ପାର, ମାନେ ତମର୍ ଗାଁ ସାଇଡ୍ କାଣା କହେସନ୍ ଜାଣି ନି କହିପାରୁ ହେଇ। ତ ହଁ, ଆମର୍ ଗାଁ ଡୁଲି ଆଡ଼େ ଯାଉଛୁ, ଡୁଲି ଆଡ଼େ। ଆର୍ କାଣା ବସୁନ୍ ସେ ଡାଲକେ? ହଁ, ନିଶେ। ଭାଦୁର୍ ଡାଲ୍ ତ ସେଟା ଅଲଗା। ଏଟା ପେନ୍ ନାଇଁ ହେସି ଯେ। ମୁଇଁ ବି କେବେ ତୁଲି ନି ଗଲା। ଇଟା ଆମେ ଯାଉଥିନୁ ଶାଗ୍ ତୁଲି, ହେଲେ କେଁ କରବ, ବାଟେ ପେନ୍ ଗୋଟେ ନୋଟ୍ ଦେଇ ଆନିଛେ ବୁଆ। ତ ଇଟା ଆମେ ଯାଉଥିଲୁ ଶାଗ୍ ତୁଲି ବଲ ତ ଅଧା ରାସ୍ତାନୁ ପଲେଇ ଆଉଛୁ, କେଁ ଯେ କି ଦୁକା କରଲ ଦେଖୁଛ ମୋର୍ ଚୁଟି କେନ୍ତା ଉଡୁଛେ, ମାନେ ପବନ ଯେନ୍ତା ଆଉଛେ ଯେ ନି କହନା। ସେ ଡୁଙ୍ଗର ଆଡ଼େ ତୁମେ ତ କେନ୍ତା ନା ଦେଖାମି, ସେ ଡୁଙ୍ଗର ଆଡ଼େ ତ ପୁରା ପାଏନ୍, ପୁରା ଡୁଙ୍ଗର ଧଲା ହେଇଗଲା ନା। ତମେ ଧଲା ହେଲେ ଜାନବ ଯେ ସେ ଆଡ଼ରୁ ପାଏନ୍ ଆଉଛେ ନା, ଆର୍ ପୁରା ଯେନ୍ତା ଗାଡ଼ି ହେଲା ପୁରା ଗର୍ଜୁଛେ ବୁଆ। ମାନେ ଖୁବ୍ ପାଗେରା ନା, ମୁଇଁ ତ ପତଲି ପୁତଲା ଲୋକ୍ ବା, ଉଡ଼େ ଉଡ଼ା ନେସି, ସେଥିର୍ ଲାଗି ମୁଇଁ ଘରକେ ପଲୁଛେଁ ନା, ସତ୍ କଥା ଗୁଟେ କହୁଛେଁ ଇଟା। ନି ଠକବାର୍ ରେ ମା, ତମର ନି ହସ, ସତ୍ କଥା ମାନେ କହୁଛେଁ। ଆର୍ ସେ ଆମ ଆଈ ଗୋଟେ ଆଗ ଆଗ, ଆମ ଆଈ ଯାଇଛନ୍ କି ନ ଲଟକି ଯାଇଛନ୍, ମା ପନ୍ ପାନି ଉଡ଼େଇସ୍ ମୋର୍ ଆଈକେ, ମୁଇଁ ଡାକ୍ ଡୁକି ଦେସି, ତମେ ଭିଡିଓକେ ଦେଖ ଲାଷ୍ଟ। ଦେଖ, ମୁଇଁ ତମମାନକେ ଦେଖେଇ ଦଉଛେଁ ବ୍ୟାକ୍ କ୍ୟାମେରା କରିକିନା। ଦେଖ, ପୁରା ଘୋର ଅନ୍ଧାର, ମାନେ ଦେଖ, ଏବେ ଟାଇମ୍ ହେଇଛେ 3:30, ଘୋର ଅନ୍ଧାର। ଆଉ ଜୁମ୍ କରିକିନା, ରୁହ, ଜୁମ୍ କରିକିନା ଦେଖେଇ ଦଉଛେଁ କେନ୍ତା। ଦେଖ, ପୁରା ସେ ଡୁଙ୍ଗୁରରେ ପୁରା ଧଲା ହାଣି ଯାଉଛି। ସେ ଦେ ମୋର୍ ଆଈ ବି ପୁରା ଦେଖ, ପାଗକେ ଦେଖିକିନା ପଳେଇ ଆଉଛନ୍ ନା। ଆଉ ଏଟା ସତ୍ କଥାରେ ବୁଆ, ତମେ ଏନ୍ତା ପାଗରେ ବାହାରେ ନାଇଁ ଥିବାର କଥା। ଆମେ ଜଲ୍ଦି ଇଟା ଘରକେ ଭାଗମୁ। ତ ଆର୍ କାଣା କହେମି ତା, ତମମାନକେ ତ ଦେଖେଇଥିଲି ସୁନସୁନିଆ ଡାଲ୍ ତୁଲି ଯାଇଥିଲେ। କେଁ କରବ ବୁଆ, ଆମର୍ ଦୁର୍ଭାଗ୍ୟ ଏ। ଆମ ଆଈ ଆସଛେ ଯେ ଯାଉଛେ, ଆସଛେ ନା ଆମ ଆଈ ବି। ଏ ତ ଆମର୍ ସେ ଛୋଟ ଭାଇ ଗୁଟେ ଆମ ଆଈ ବା ଡର୍ ନଉଛେ ତ ଡାକୁଛନ୍। ତ ସେ ମୋର୍ ଆଈ ଆସୁଛନ୍। ଆରେ ଗୁଡୁ, ଆସ ନା, ଆମ ଆଈ ସାଙ୍ଗେ ପଲେଇ ଆ। ତ କାଣା କହୁଥିଲି? ଆରେ ମୁଇଁ ପାସ୍ରୁ ଶାଗ୍ ଖାଇଛେଁ କେଜି। ହଁ। ମାନେ ଏନ୍ତା ବର୍ଷା ପାଗ୍, ଏନ୍ତା ଧୁକା ଗରଲ, ମାନେ ବିଜଲି ଘଡ଼ଘଡ଼ି ମାରଲେ ବାହାରେ ନି ଥିବ। ଏ ଆମର୍ ରିଲେଟିଭର୍ ଗାଁଟାକେ ଦୁଇଟାକେ ବିଜଲି ମାରଲା ପରେ ଡେଥ୍ ହେଇଗଲେ। ତ ଦୁଃଖର୍ କଥା ଏ, କେତେବେଲେ କାଣା, ଆଜି ଜୀବନ କାଲ୍‌କେ ନାଇଁ ଭରସା ନାଇଁ, କହି ନି ହୁଏ ଗାଇଜ୍। ତ ମାନେ ସତର୍କ କରିଥିବାଟା ବେଟର୍। ଘରକେ ଯାଇକିନା ଭିଡିଓ। ଆମେ ଏବେ ଆମର୍ ଘର୍ ବାକି ଆସ୍ଲୁ ନା, ବାକି ଆସ୍ଲୁ ମା, ଡର୍ ଲାଗୁଛେ ଧୁକା ଗରଲକେ। ହେ ଦେଖ, ଦେଖ, ଆମର୍ ପବନ ଦେବତା ମାନେ ଖୁବ୍ ଡରେଇ ଦେସନ୍। ଆମେ ଯେନ୍ତା ଘରକେ ଆସ୍ଲୁ ସେନ୍ତା ପବନ, ଧୁକା ପବନ ବଲବାଟା ବନ୍ଦ ହେଇଗଲା। ଦେଖରି, ଡରେଇ ଦେଲା କେନ୍ତା। ହେ ଦେଖ, ଡଗି ଘର ଦେଖୁଛି ଗୋଟେ। ଗୁଡୁ। ହେଲୋ କର, ହାଇ। କାଁ କରମୁ? ଏବେ ଆମେ ଯାଉଛୁଁ ଗୋଟେ। ଟାଟା। ଟାଟା, ବାଏ ବାଏ। ହେଲୋ ଗାଇଜ୍ ବୋଲ। ଏବେ ଆମେ ଯାଉଛୁଁ ଆମର୍ ଖଲା ଆଡ଼େ। ତ କାଣା କହିବି, ଶାଗ୍ ତୁଲି ଯାଉଥିନୁ ତ ପବନ ଆମକେ ବାୟୁ ଦେବତା ଡରେଇ ଦେଲେ, ଆର୍ ବର୍ଷା ରାଣୀ ବି ଡରେଇ ଦେଲେ, ଆର୍ ବିଜଲି ଘଡ଼ଘଡ଼ି ସବୁ ଡରେଇ ଦେଲା। ଆମେ ଯେତେବେଲେ ଘରକେ ଆଇନୁ, ସେତ୍କି ବେଳେ ସବୁ ସ୍ୱାହା, ମାନେ ବନ୍ଦ। ତ ଏବେ ଆମ ଘରେ ହେଲେ କେଁ କରିଥିମୁ? ଏବେ ତ 4 ବାଜଲା ନା, 5 ବାଜବା ନା ବି। ତ ଘରେ ହେଲେ କେଁ କରିଥିମୁ ବୋଲିକିନା ଏଇଟା ଆମେ ଆମର୍ ସିଷ୍ଟର୍ ସାଙ୍ଗେ ଟିକେ ଖଲା ଆଡ଼େ ଟିକେ ପବନ ଖାଇ ଯାଉଛୁଁ, ମାନେ ବୁଲି ଯାଉଛୁଁ। ଚାଲବାଟେ ବି ସ୍ୱାସ୍ଥ୍ୟ ଲାଗି ଭଲ୍। ତ ଟିକେ ଚାଲି ଚାଲି ଟିକେ ବୁଲୁଛୁଁ। ତମମାନେ ବି ଚାଲି ବୁଲସ କି ନିଜେ କହେବ ଫ୍ରି ଥିଲେ। ହେରେ ଚାଲବାଟେ କେତେ ଭଲ୍ କହ ତ? ଭଲ୍ କି ଖୁବ୍ ଭଲ୍? ଖୁବ୍ ଭଲ୍। କେତେ କିଲୋମିଟର ଚାଲସୁ କହ ତ? 2 କିଲୋମିଟର। ହଁ, ମୁଇଁ ଜାନିଛେଁ ତ କେତେ ଦୂର ଚାଲସୁ ଯେ। ଘରକେ, ଭିତରକେ, ଖଲାକେ, ନଲକୁଆକେ। ହେଟା ପାଞ୍ଚ ଛଅ ଥର ହି ତ ହେଇଯାଉଛେ ନା ବଲ୍, ହେଟା କେତେ କାଉଣ୍ଟ କରୁଛେ ନା ବଲ୍? ହଁ। ଇ ନି ଚାଲୁଥିବା କାକୁ ଜଣା ପଡୁଛେ। ଏ ମାରେ ମା। ତ ଫ୍ରେଣ୍ଡ, ତମର ଆଡ଼େ ମାନେ କେନ୍ତା ପାଗ କରିଛେ, ମତେ କମେଣ୍ଟ ଟିକେ କହେବ। ଆମର ଆଡ଼େ ତ ପାଗ ଆଜି ପୁରା ମସ୍ତ ଅଛେ, ମାନେ ପବନ ଟିକେ ଟିକେ ଆଉଛେ। ଏବେ ଟିକେ ଅଧିକ ଆସିଥିଲା, ଏବେ ଟିକେ କମିଗଲା ନା। ଆରୁ ସବୁଆଡ଼େ ପୁରା ବାଦଲ ଢାଙ୍କି ଦେଇଛେ, ମାନେ ଏନ୍ତା ପାଗ ହେଲେ ଭଲ୍ ନାଇଁ ଲାଗେ କହ। ସବୁଆଡ଼େ କେତେ ବଢ଼ିଆ ଲାଗ୍ସି। ଦେଖ, ଏଇଟା ଏବେ ଆମେ ଖଲ୍ ପାଖେ ପହଞ୍ଚିଲୁ ନା। ଏ ଗୁଡୁ ଏନା ରେ। ଏବେ ଆସିକିନା ଆମର ଖଲା ଲୋକ ଅଛେ। ଏଇଟା ଦେଖ, ଏଇଟା ସେ ମୋର୍ ଆଈ ଘର୍ ଧାନ୍ ବଲକିଲାଟା ମାନେ ମଣ୍ଡିକି ନେଇକିନା ଏନ ଅଛେ, ଢାବିଛନ୍ ଇନ। ଆରୁ ହେ ଆମର ତିନିଟା ମାକଡ଼ ପୁଲଗଦା ଉପରେ ଡେଗୁଛନ୍, ମୋର୍ କଥା କେତେ ମାନବାର୍ ନି ଖୁଜେସି ବେଲେ ବି। ମୁଇଁ ରହ ଦେଖେଇ ଦଉଛେ। ଦେଖ, ଆମର୍ ଇଟା ତିନିଟା ମାକଡ଼ ପିଲାମାନେ ଇଟା ପୁଲଗଦାନେ ଖେଲୁଛନ୍, ମୋର୍ କଥାକେ ମାନବାର୍ ନେଇ। ଇ ଦେଖ କୁତା ଦୁଇଟା, ଇଟା ହେଲା ବୋଲେ ଆମ କାକା ଘର୍ କୁତା ମାନେ, ଇଟାକେ ଛୋଟ୍ ଛୋଟ୍ ବେଲନୁ ପାଲି ପୋଷିକିନା ବଡ଼ କରିଥିଲେ। ଦେଖ, ମାନେ ଇ ଦୁଇଟା ହେଲା ଦୁଇ ହେଇ, ଗୋଟେ ଘର୍ ନାଁ ହେଲା ଗୋଲୁ, ଗୋଟେ ଘର୍ ନାଁ ମଲୁ। ମାନେ ତାର୍ ଆଗେ ଗୋଟେ କୁକୁର୍ ଅଛେ, ତ ଇମାନେ ହେଲା ଚିହ୍ନସନ୍ ନାଇଁ, ଇଟା ଆମର୍ ପଟାର୍ କୁକୁର୍ ନିସ୍ ବୋଲିକିନା ଆସ୍ଲେ ପୁରା ନର୍ଦେ ଦେସନ୍। ଦେଖ କେନ୍ତା ଭୁକୁଛନ୍, ଦେଖ ଧଉଛନ୍। ସେଟା କେନ୍ ପଟାର୍ କୁକୁର୍ କେ ଦେଖଲା କି ପୁରା ଦେଖ। ଦେଖ, ମୁଇଁ ଜୁମ୍। ଗଲୁ, ଗଲୁ, ଗଲୁ। ମୁଇଁ ଖାଇବାଟା ନି ଦେଲାର୍ ଗଲୁ। ଖାଇବାଟା। ବାଦଲରେ ଚଢ଼େଇ ଦୁଇଟା କେତେ ବଢ଼ିଆ କିନା ଉଡୁଛନ୍ ପବନରେ ଦେଖ। ସେଟା ହେଲା ଇ କାଣା ଛଞ୍ଚାଣ, ଛଞ୍ଚାଣ ଚିରି ଆର୍ ତାର୍ ପିଲା କି କାଣା। ଓ, କାଇଁ ଯାଇଥିଲୁ ରେ? ହେଁ? ଯା ଘରକେ ଯା, ଯା। ଏ ଦେଖ ଆମର୍ ସେଡୋ। ଯା ବଲି ଧ, ତ ଖାଇବାଟା ନି ଦୋ, ଭାଗ। ତୋକେ ଆମେ ଡାକଲୁ କି ରେ ସେଡୋ? ଯା ଘରକେ ଯା, ଯା। ଯା ଘରକେ ଯା, ଯା। ଯା ଘରକେ ଯା। କାଇଁ ଯାଉଛୁ ରେ ଥେ? ହଁ। ଯା ପରେ। ଦେଖ, ଏ ଦୁଇଟା ବି ମାନ ଲାଗବା, ଭଲ ଲାଗୁଛି। ଘରକେ ଯା ସେଡୋ। ଆ, ଆ ଘରକେ ଯା, ଆ। ଚାଲ ଘରକେ ଚାଲ, ଘରକେ ଚାଲ। ଚାଲ ଘରକେ ଚାଲ। ଦେଖ, ଇ ଘରକେ ଯାଉଛେ ନାଇଁ। ଇଟା ଘରକେ ଟିକେ ନି ଦେଖି ନାଇଁ ସୀତା। ଚାବି ଚୁବା ଦେବେ। ଚାଲ ଘରକେ ଚାଲ। ଅଞ୍ଜୁ, କୁକୁରକେ ଡାକ ରେ। ଡାକ ସେଡୋକେ। ଚାଲ, ଏ ଚାଲ। ଆମର ନନ୍ଦୁ ଖଣ୍ଡା ଧରୁକେ ଦେଖ, ଖଣ୍ଡା, କାଠ ଖଣ୍ଡା ଧରୁ। କେନେ ନାଟ କରୁଛେ, ଗଦା ବଇଛ ଇଟା? କେନ୍ତିକି ଯାଉଛେ ନାଟ କରି? କେନ୍ ଗାଁ ନାଟ ନେ ମିଶିଛ? ତ ଜୁନାଗଡ଼। ନାଟର୍ ନା କେନା କହି ଦେଖ। ନାଟର୍ ନା? କହ, କହ, କହ। ନାଟର୍ ନା ତ ଦେନ୍ ମତେ ମାରିବ। ହେନ୍ତି କେ, ଏନ୍ତି ହେଲେ ଆମର୍ ଗାଁ ନେ ହେଲେ କାଣା ଯେ, ମୋର୍ ବହେନ କୁଣା ବୁଢ଼ୀ ଦିନେ ଆର୍ ମୁହେଁ ଗୋ, ଆସ୍ବ। ଆସ୍ବୁ ଗୋ। ଡାଇଲଗ୍ ଗୁଟେ କୁହନୁ, ନାଟର୍। ସୁର୍ କର, ସୁର୍ କର। ଏନ୍ତା ସୁର୍ କର, ସୁର୍ ତମେ। हे प्रभु, हे हरि राम श्री कृष्ण जगन्नाथ, ये क्या हुआ? ତ ଫ୍ରେଣ୍ଡ, ଆଜି ଭିଡ଼ିଓ ଯଦି ତମକେ ମାନକେ ଟିକେ ବି ଭଲ୍ ଲାଗିଥିବା ବେଲେ ଭିଡ଼ିଓ ଗୋଟେ କୁହ ଲାଇକ୍ କରବ। ଆଉ ଚ୍ୟାନେଲ୍ ରେ ନୂଆ ଥିଲେ ଚ୍ୟାନେଲ୍ କେ ଫଟାଫଟ ସବସ୍କ୍ରାଇବ୍ କରିଦେବ। ଆରୁ ଆଉ କାଣା କହିବି ତା? ମା, ଚ୍ୟାନେଲ୍ ରେ ନୂଆ ଥିଲେ ଚ୍ୟାନେଲ୍ କେ ତ ସବସ୍କ୍ରାଇବ୍ କରିଦେବ, ମୁଇଁ ବି ଜାନିଛେ ତମେ କରିଦେସ ନା। ଆଉ ସବସ୍କ୍ରାଇବ୍ ନି କରିଥିଲେ ଇ 99ଟା ସବସ୍କ୍ରାଇବ୍ ହେଇଥିତା କେଁ? ଆର୍ ଗୁଟେ କରିଦେଲେ 100 ହେଇଯିବ। ଆରୁ କାଣା କହିବି? ଆରୁ ଭିଡ଼ିଓ କେ ସେୟାର କରବ, ଆରୁ କମେଣ୍ଟ ଗୋଟେ କରାକରି କରବ, ଆରୁ ଏତ୍କି କହିବି। ବହୁତ ଇ ମା, ଏଟା କିଆ ହଉଛି କା? ଆରୁ ଦେଖା ହେବା ନେକ୍ସଟ ଭିଡ଼ିଓରେ। ରହୁଛୁ, ବାଇ ବାଇ। ବାଇ ବାଇ। ବାଇ ବାଇ। ବାଇ କରିଦେ ରେ, ଗଦା ବାବୁ। ବାଇ ବାଇ।